ମା ସମଲେଇ, ଆଶା କରୁଛେଁ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁଁ। ଆଉ ଭିଡ଼ିଓଟା ଫାଷ୍ଟରୁ ଲାଷ୍ଟ ଯାକ ଦେଖିବେ, ବହୁତ ବଢ଼ିଆ ଲାଗ୍ବା। ଆଉ ଆଜି ବାହାରିଛୁ, ମାମାର ଡ୍ୟାନ୍ସ ଅଛେ, ତ ମାମାକେ ମୁଇଁ ଅଧା ଅଧରା ରେଡ଼ି କରିଛେଁ। ଶାଢ଼ୀ ଟିକେ ମତେ ଭଲସେ ପିନ୍ଧେଇ ନାଇଁ ଆସେ, ତ ସେନୁ ଗଲେ ହିଁ ତାର୍ ଗୁଞ୍ଜି ପିନ୍ଧେଇଦେବି ତାହାକେ। ଆଉ ମାମାକେ ରେଡ଼ି କରିଦେଇଛେଁ, ଆଉ ଡ୍ରେସ୍ଟା ସେ ପିନ୍ଧେଇ ଦେଇଛେ। ଆଉ ଦେଖୁନ୍, ଇଟା ମୁଇଁ ମେସୋନୁ ଅର୍ଡ଼ର କରିଥିଲି। ମୋର୍ ନ୍ୟୁ ଡ୍ରେସ୍ଟା କେନ୍ତା ଲାଗୁଛେ କହେବେ। ମାମା ବ୍ୟାକ୍ କ୍ୟାମେରା କରିକି ଆପଣମାନଙ୍କୁ ଦେଖେଇ ଦଉଛେ, ଏଟା ଟିକେ ଦେଖା ତ। ଦେଖୁନ୍ ଫ୍ରେଣ୍ଡସ୍, ବହୁତ ଘେର୍ ଅଛେ, ବହୁତ ବଢ଼ିଆ, ଆଉ ପୁରା ମସ୍ତ ଲାଗୁଛେ। ଦେଖୁନ୍, କେନ୍ତା ଲାଗୁଛେ କହିବେ, ମତେ ବହୁତ ବଢ଼ିଆ ଲାଗଲା। ଆଉ ଏଟାର ପ୍ରାଇସ୍ ନିକା 655, ହଁ, ହେନ୍ତା ଅଛେ, ପୁରା ମସ୍ତ ଅଛେ। ଆଉ ଦେଖୁନ୍, ଭଲ ଲାଗୁଛେ, ପୁରା ମସ୍ତ ଲାଗୁଛେ। କେନ୍ତା ଲାଗୁଛେ? ସୋନି ବୁଝୁଲି ଫ୍ରେଣ୍ଡସ୍, ମୁଇଁ ଏବେ ପୁରା ବହୁତ ବହୁତ ମଜା ଆସୁଛେ। ତ ଚାଲୁନ୍ ଫ୍ରେଣ୍ଡସ୍, ଯାଇକି ଆପଣ ସବୁ କିଛି ସେୟାର କରୁଛେ, ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ତ ଫ୍ରେଣ୍ଡସ୍, ଆମେ ଫାଇନାଲି ଇଟା ପହଞ୍ଚି ଯାଇଛୁ ଖଜୁରଟିକରାର ଜଗନ୍ନାଥ ମନ୍ଦିରକେ। ଆଉ ଦେଖିପାରୁଥିବେ, ଇନୁ ସମସ୍ତେ ଇଟା ରେଡ଼ି ରୁଡ଼ା ହଉଛନ୍। ଆଉ ବହୁତ ବଡ଼ ହଲ୍ଟେ, ଆଉ ସାଇଡ଼୍କେ କିଚେନ୍ ବି ଅଛେ। ଆଉ ମାମାକେ ଇଟା ମୁଇଁ କହିଲି କି ବେଟା, ହାଇ କର ବୋଲି, ବେଲେ ସେ ହାଇ କରିଛେ। ଆଉ ପ୍ରସାଦ ଦେଇଥିଲେ, ତ ମୁଇଁ ଖାଇ ଖାଇ ଆପଣମାନଙ୍କୁ ସେ କଥା ଲାଗୁଥିଲି। ଆଉ ଇନୁ ଦେଖୁନ୍, ଇଟା ନିନି ମାନେ ବି ହାଇ କରୁଛନ୍। ଆଉ ଯେନ୍ସି ବି ଆମେ ପ୍ରୋଗ୍ରାମ୍, କମ୍ପିଟିସନ୍ ମାନେ ଗଲେ ନିକେ ସବୁ ମିଶିକରି ଏନ୍ତା ମଜା ମସ୍ତି ଆମର୍ ଚାଲିଥିସି। ଆଉ ମୋର୍ ଧନଶ୍ରୀକେ ଦେଖୁନ୍, କେନ୍ତା ଡୁଗୁ ଡୁଗୁ ଦେଖୁଛେ। ଆଉ ମାମା ଆମର୍ ଏଇଟା ଇନୁ ଘୁଙ୍ଗୁରୁ ପିନ୍ଧୁଛେ, ତାର୍ ଗୁରୁଜୀ ତାକେ ଘୁଙ୍ଗୁରୁ ପିନ୍ଧେଇ ଦଉଛନ୍। ମାମା ଆମର୍ ଫାଇନାଲି ରେଡ଼ି ହେଇଗଲାନ। ଆଉ 7 ବଜେ ପ୍ରୋଗ୍ରାମ୍ ଷ୍ଟାର୍ଟ ହେବା ବୋଲିକରି କହିଥିଲେ, ବାକି ଟିକେ ଲେଟ୍ ହେଲା। ଆଉ ଯେନୁ ଯେନ୍ତା ଗୁଟେ ଗୁଟେ ଜାଗାରେ ନା ଜଲ୍ଦି ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଯାଏସି, ଗୁଟେ ଗୁଟେ ଜାଗାରେ ଲେଟ୍ ହେଇଯାଏସି। ତ ଇନୁ ଦେଖୁନ୍, ଏଟା ଗ୍ରୁପ୍ ଡ୍ୟାନ୍ସ କରୁଥିଲେ ନିନି ମାନେ, ଆଉ ଇନୁ ଏଟା ବାବୁ ଗୁଟେ ବି ଡ୍ୟାନ୍ସ କରୁଛନ୍, ଆଉ ସମସ୍ତେ ଭଜନରେ ହିଁ କରୁଥିଲେ। ତ ଚାଲୁନ୍, ମାମାର ଡ୍ୟାନ୍ସ ଦେଖମା, ସେ କାଏଁ ଭଜନରେ କରିଛେ ଯେ। ମାମାର ଡ୍ୟାନ୍ସ ତ ଆପଣମାନେ ଦେଖଲେ, କେନ୍ତା ଲାଗଲା ଯେ ନିହାତି ଭାବରେ ମତେ କମେଣ୍ଟ କରିକିରି ଜଣାବେ। ଆଉ ଇ ଡ୍ୟାନ୍ସଟା ନେଇକେ ସେ 3-4 ଦିନ ଭିତରେ ହିଁ ଇ ଭଜନ ଡ୍ୟାନ୍ସଟା ଶିଖିଛେ। ଆଉ ଜଗନ୍ନାଥ ଭଗବାନଙ୍କର ପାସ୍କେ ଆସିକିରି ସେ ଡ୍ୟାନ୍ସ କଲା। ତ ଦେଖୁନ୍, ଜଗନ୍ନାଥ ମନ୍ଦିର ବି ବହୁତ ବଢ଼ିଆ ହେଇଛେ, ବହୁତ ବଢ଼ିଆ ଭାବରେ ସଜେଇଛନ୍। ଆଉ ମାମା ବି ଆମର ଆସିଗଲା ଚପଲ ପିନ୍ଧିକରି। ଆମେ ଏବେ ବାହାରିମୁ ଘର୍। ଆଉ ଆପଣମାନଙ୍କୁ ମାମା ଆମର ଫେର୍ ସେ ହାଇ କହୁଛେ। ଆଉ ଧନଶ୍ରୀ ମୋର୍ ଦେଖୁନ୍, ବହୁତ ଚିଡ଼ଚିଡ଼ା ହେଇଥିଲାନ, ସେ କାନ୍ଦୁଥିଲା। ତ ଏଇଟା ଆମେ ବାହାରିକିରି ପଲେଇ ଆସିଲୁ। ଆଉ ଏଇଟା ବରାତିଟେ ବାହାରୁଥିଲେ, ତ ଟିକେ ଜଷ୍ଟ ଆପଣମାନଙ୍କୁ ସୁଟିଂ କରିକରି ମୁଇଁ ଦେଖେଇ ଦେଇଛେଁ। ମାମା ଡ୍ୟାନ୍ସ କରି ସାରିଲା କି ଆମେ ଡାଇରେକ୍ଟ ଘରକେ ପଲେଇ ଆସିଲୁ ନା। ଆଉ ମାମା ଏବେ ତାଟା ଖୋଲା ଖୋଲି ଚାଲିଛେ। ଆଉ ଧନଶ୍ରୀ ମୋର୍ ଖାଉଛେ, ମିଠା ଖାଉଛେ। କାଣା ଖାଉଛେ ସୁନା? ମିଠା, ମିଠା। ଜିଭ ଦେଖୁନ୍, ତାର ଜିଭ ଦେଖୁନ୍। ହସି। ଆଉ ବାହାରେ ମାନେ କିଛି ବି ମାନେ ଦୁକାନ ସବୁ ବନ୍ଦ ହେଇଯାଇଥିଲା, ନାଇଁ ମିଲଲା ଖାଇବାର୍କେ, ଯେନ୍ତା କି ମାନେ 10 ହେଇଗଲାନ ନା। ତ ମାମା ଲାଗି ଆନିଦେଇଛେ ଟାଟା ଗ୍ଲୁକୋଜ୍। ଆମର ପାଖେ ଦୁକାନ ଖୁଲା ଥିଲା ତ ଅରେଞ୍ଜର, ମାମା ଆଉ ମୁଇଁ ଗୋଟେ ଗୋଟେ ପିଇମୁ। ଆଉ ଆନିଛେ ମାମା ଲାଗି ଏଟା ଗୁଟେ, କିଚେନ୍‌ରେ ରଖିଦେଇଛେ। ଓ ବେଟା, ଓ। ହଁ? ବେଗ୍‌ରେ ଅଛେ ବେଟା। ଆଉ ଦେଖିଲେ ତ ଆପଣମାନେ, ଆଜି ମାମା ଗୋଟେ ନ୍ୟୁଟା ଯେନ୍ଟା କି ଭଜନ କଲା, ଜଗନ୍ନାଥ ଭଗବାନଙ୍କର ସେନୁ ପୂଜା ହେଇଥିଲା, ତ ସେଥିର୍ ଲାଗି ସେମାନେ ସେଟା ଡ୍ୟାନ୍ସ ପ୍ରୋଗ୍ରାମଟା ରଖିଥିଲେ, ହେଲେ ମାମା ପ୍ରେଜେଣ୍ଟ କଲା। ଆଉ ଆପଣମାନଙ୍କୁ କେନ୍ତା ଲାଗଲା ଯେ କହିବେ। ତ ଚାଲ, ଆଉ ଯଦି ହେବା ତ ସେୟାର କରମି, ନହେଲେ ଏରିକା କାଲି ଆପଣମାନଙ୍କୁ ସେୟାର କରମି। ଆଉ ଲେଟ୍ ବି ହେଇଗଲାନ। ବାଏ ବାଏ କରିଦିଅ ବେଟା, ବାଏ ବାଏ। ଦାନ୍ତ ଗୋଟେ ହେଲାନ ଝିଅର। ଦାନ୍ତ ଟିକେ ଦେଖ ତ ବେଟା, ଦାନ୍ତ ଟିକେ ଦେଖ, ଦାନ୍ତ ଟିକେ ଦେଖ। ପାଏନ୍ ବୋତଲ ତୁଇ ତ ସେନୁ ବେଗ୍‌ରେ ସବୁ ରଖିଥିଲି ନା ଫ୍ରେଣ୍ଡସ୍, ବେଲେ କିନି ମାମା ବେଗ୍‌କେ ପକେଇଦେଲା ହେଲା, ବେଲେ ସବୁ ପାଏନ୍ ଥିଲା ବୋତଲ, ସବୁ ପାଏନ୍ ପୁରା ପଡ଼ିଯାଇଛେ। ମୁଇଁ ଇଆଡ଼େ ଥିଲି, ବେଲେ ଆଉ ମୁଇଁ ଉଠେଇ କରି ନାଇଁ ନା। ଆଉ ଦୋଷ କାହାର? ମୋର୍। ମୁଇଁ କଥା ଲାଗୁଥିଲି ସମସ୍ତଙ୍କର ସେ। ନିଜେ ଭୁଲ କରବୁ, ନିଜେ ଫେରକେ ଠିକ୍ କରବୁ ବେଲେ କିନୁ। ନା କିନି ଫ୍ରେଣ୍ଡସ୍? ତ ଚାଲୁ ଫ୍ରେଣ୍ଡସ୍, ଗୁଡ୍ ନାଇଟ୍। ସକାଲୁ ସକାଲୁ ଭାଇ ପଲେଇ ଆସ୍ଲାନ ପନିପରିବା ଧରିକରି, ଯେନ୍ତା କି ଦେଖିପାରୁଥିବେ ଆପଣମାନେ, ମାଖନ୍ ଫୁଲ୍। ମାଖନ୍ ଫୁଲ୍ ତ ପୁରା ମସ୍ତ ହେଇଛେ, ମା ଏଟା ତୁଲିକରି ଦେଇଛେ। ଆଉ କୁଢ଼େର୍ ଶାଗ୍ ଦେଖିପାରୁଥିବେ, ପୁରା କଲି କଲି ହେଇଛେ ପତରଟା, ଆଉ ପୁରା ମସ୍ତ ହେଇଛେ। ବାପା ମା ଦୁହେଁ ଏଟା ତୁଲିକରି ପଠେଇ ଦେଇଛନ୍। ଆମର୍ କୁଢ଼େର୍ ଗଛ୍ ବି ଅଛେ। ଆଉ ଏଟା ହେଲା ମୂଲା ଶାଗ୍ ଆଉ ଟମାଟର୍, ଆଉ ଏଇଟା ହେଲା ପୁଟଲ୍, ଏଟା କିଣିକରି ଭାଇ ମାର୍କେଟନୁ ଆନି ଦେଇଛେ। ପୁରା ଦରଦ ଦରଦ ପନିପରିବା, ପୁରା ମସ୍ତ ଆଜି ରେସିପି ହେବା। ଆଉ ଦେଖୁନ୍, ଏଟା ଫେରିକା ମୁଇଁ ନାଇକେଁ ଆମର୍ 15-20 ଦିନ୍ର ସାମାନ୍ ମୁଇଁ ଯେନ୍ଟାକି ମଗେଇ ଦେଇଥିସି। ତ ଏଟା ଆସିଯାଇଥିଲା, ତ ଭାବିଲି କି ଆପଣମାନଙ୍କୁ ଟିକେ ସେୟାର କରିଦେସି ବୋଲିକିରି, କାଣା କି କେନ୍ଟା ଆସିଛେ, କେନ୍ଟା ନାଇଁ ଆସି, ମୁଇଁ ସବୁ କିଛି ଦେଖ୍ସି। ପ୍ୟାକେଟ୍ ଥିରେ ଭରିକିରି ଦେସନ୍ ନା, ତ ସେଥିର୍ଲାଗି। ଆଉ ଡବା ମାନେ ମୋର୍ ସବୁ ଆଗନୁ ମୁଇଁ ମାଜି ମୁଜା କରି ରଖିଦେଇଥିସି, ତ ସେ ଡବା ମାନକୁ ସବୁ ନେଇକେ ମୁଇଁ ଭରିଦେମି, ଆଉ ଫେରକେ ସେଟିଂ କରିକିରି ରଖିଦେମି। ଆଉ କାଣା ହେସି କି, କିରାନା ସାମାନଟା ଆଏବା ଆଉ ଡବା ଡୁବି ସଫା କରିକିରି ରଖ୍ଲେ ସଫା ଲାଗ୍ସି। ତ ଏଟା ପିଆଜ କୁଚି, ଆଲୁ ଉଲା, ଅମୁଲ ଉମୁଲା, ମାନେ ଅଲ୍ ଟୋଟାଲ୍ ଆମର୍ କିରାନା ସାମାନ ସବୁ କିଛି, ବିସ୍କେଟ୍ ମାମା ଲାଗି ସବୁ କିଛି ମୁଇଁ ଅର୍ଡ଼ର କରିଦେସି। ଆଉ ଚାଲୁନ୍, ଆପଣମାନଙ୍କୁ ଆଗକେ ଆଗକେ ସେୟାର କରୁଛେଁ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ଆଉ ଆପଣମାନଙ୍କର ଭଲ୍ ପାଇବାର ଏନ୍ତା ସବୁବେଲେ ଥାଉ। ଟିଫିନ୍ ଲାଗି ମୁଇଁ ଇନୁ ଛାନି ନଉଛେଁ ବିରି ବରା। ରାତିରେ ବିରିଟାକେ ମୁଇଁ ବୁତୁରେଇ କରି ରଖିଦେଇଥିଲି, ସକାଲୁ ଗ୍ରାଇଣ୍ଡିଙ୍ଗ କରିନେଲି। ପିଆଜ ଟିକେ କାଟିକରି ଦେଇଦେଲି। ତାପରେ ସୋଡ଼ା, ସ୍ୱାଦ ଅନୁସାରେ ନମକ, ଜୁଆନି ଆଉ ବେସନ ଟିକେ ଦେଲେ କଲର୍ ଆଏସି। ତାପରେ ମୁଇଁ ଦେଇଥିଲି ମିର୍ଚା ପାଉଡ଼ର ଟିକେ। ବହୁତ ବଢ଼ିଆ ହେଇଛେ, ପୁରା ମସ୍ତ ହେଇଛେ ବିରି ବରାଟା। ଆଉ ଧନିଆ ପତରର ଚଟନି ପସନ୍ଦ କରସନ୍ ହଜବେଣ୍ଡ, ତ ଗ୍ରୀନ୍ ଗ୍ରୀନ୍ ପୁରା ଦିଶୁଥିବା କହୁନ୍ ତ, ବେଲେ ସେଟା ମୁଇଁ ତାଙ୍କର୍ ଲାଗି ଧନିଆ ପତରର ଚଟନି ବାଟିଦେମି। ଆଉ ବହୁତ ବଢ଼ିଆ ହେଇଛେ ବିରି ବରାଟା, ଆପଣମାନେ ଦେଖିପାରୁଥିବେ, ପୁରା ମସ୍ତ ହେଇଛେ। ଆଉ ବିରିରେ ହିଁ ମୁଇଁ ବିରି ବରାଟା ଛାନିଛେଁ, ମାନେ ଚାଉଲ୍ ଚୁଲା କିଛି ବି ମାନେ ୟୁଜ୍ ନାଇଁ କରେ। ତ